ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ସଣ୍ଡେ, ଇହାଦେ ନିକେ 9:10 କି 9 କେତେ ଗୁଟେ ହେଇଛେ। ଆଉ କାମ୍ ଧାମ୍ ତ ସବୁ ସରଲାନ, ଆଉ ବାହାରେ ଟିକେ ଟିକେ ଖରା ବେଲେ ଜଷ୍ଟ ଟିକେ ଟିକେ ଖରା କରୁଛେ। ଆଉ କପଡ଼ା କୁପଡ଼ି ସବୁ ଶୁଖେଇ ସାରିଲିନ, ଯେହେତୁ ଆଜି ସଣ୍ଡେ ଅଛେ, ଇଶାର ସ୍କୁଲ ଡ୍ରେସ୍ ମାନେ ସବୁ କାଚବାର୍ ଥିସି, ବେଲେ ପଛେ ଖରା ହେବା ନି ହେବା ବୋଲିକି ନିକେ କାଲିଠାନୁ ରାତିନୁ ଏକା କାଚି କୁଚା ଦେଇଥିଲି। ଆଉ ଇହାଦେ ସକାଲୁ ହେଟା ଶୁଖେଇ ବି ଦେଲିନ, ଶୁଖିଯିବା ଜଲ୍ଦି ବୋଲିକିରି। ଆଉ ମାମୁନ୍ ତ ଉଠି ସାରିଲାନ, ମୋବାଇଲ ଦେଖୁଛି ଭିତରେ। ମୋବାଇଲ ବେଲେ ପୁରା ପାଗଲ ହେଇଯାଉଛେ ପୁରା। ଆଉ କେନ୍ତା କରି 2 ମାସ୍ ଯିବା, ଫେବୃଆରୀ ମାସେ ତାର ଆଡମିସନ୍ ଅଛେ। ଆଉ ଏଇଟା ତ ଅଙ୍ଗନବାଡ଼ି ଯେନ୍ ଯାଉଥିଲା ଯେ ନି କହନ, ଆଉ କାଣା ହେଲେ ପଠାବେ ସେନ, ପାଠ ସାଠ ବି କିଛି ନାଇଁ। ବସିକି ଥିଲେ ଟିକେ ଆସ୍ବା 2-2 ଘଣ୍ଟା ବୋଲିକିରି ଭାବୁଥିଲି ଯେ ନିକେ ଟୋଟାଲି ନି ଗଲା। ବେଲେ ଫେବୃଆରୀ ମାସେ ତାର ଆଡମିସନ୍ କର୍ମୁ, ଆଉ 2 ମାସ୍ ରହେଲା, କେନ୍ତା କରି ନହେଲେ ସେ କମ୍ ସେ କମ୍ ସେ ଫୋନ୍ ଦେଖାରୁ ହେଲେ ଟିକେ ଶାନ୍ତି ମିଲବା। ଆଉ ପୁରାପୁରି ଫୋନ୍ ଏନ୍ତା ପୁରା ଆଡିକ୍ଟେଡ୍ ହେଇଗଲାନ ଯେ ନିକେ ଖାଲି ହର୍ନ, ହର୍ନ, ହର୍ନ। ଆଉ ସର୍ଟ ଭିଡ଼ିଓ ମାନେ ବି ଦେଖି, ଲମ୍ବା ଲମ୍ବା ଭିଡ଼ିଓ ମାନେ ଦେଖୁଛେ ସବୁ ଖାଲି, ଯେନ୍ ଛୁଆମାନେ ଯେନ୍ ଦେଖସନ୍ ସେଟା ମାନେ। ଆଉ ହେଥିଲାଗି ତ ସେ ଯାହା ବି ଦେଖୁଛେ ତାହା ସବୁ ଶିଖି ଯାଉଛେ। ଏନ୍ତା ହିନ୍ଦୀ କହୁଛେ ଯେ ନିକେ ତାର୍ ସାଙ୍ଗର ଛୁଆମାନେ କିଏ ବି ଏନ୍ତା ହିନ୍ଦୀ ନି କହୁଥିବେ, ଆମର ଓଡ଼ିଆ ଲୋକର୍ କଥା କହୁଛେ। ବେଲେ ନିକେ ନି କହୁନ ପୁରା ଯେତେ ସ୍ମାର୍ଟ ଯିଏ ହେଲେ। କାଲି ରାତିର୍ ଭିଡ଼ିଓ ଦେଖିଲେ କାଇଁ ହସି ହସି ମୁଇଁ ଅଧା ହେଇଗଲି। ଆଉ ଲାଇକ୍ କରୋ, କମେଣ୍ଟ କରୋ, ସବସ୍କ୍ରାଇବ୍ କରୋ ବୋଲଛେ। ବେଲେ ମୋର୍ ପରେ ନିକେ ମୋର୍ ଛୁଆ ହିଁ ମୋର୍ ସବୁ ସମ୍ଭାଲିବା, ସବୁ ବ୍ଲଗ୍ ମାନେ। ଆଉ ଫ୍ୟୁଚର୍ରେ ନିକେ ମାମୁନ୍ ଏକା ସବୁ ବ୍ଲଗ୍ ବନାବା ଏତକର ମୋର୍ ପରେ। ଆଉ ଇଶା ତ ଛାଡ଼ୁନ୍, ସେ ବିଜିରେ ନି କହୁନ ପୁରା ଭିଡ଼ିଓକେ ବି ନି ଆସେ, ମୋର୍ ଭିଡ଼ିଓ ବି ବନାବନି ବୋଲସି ମତେ। ଆଉ ଚାଲୁନ୍ ଫିର୍ ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଜି ଆମର୍ ବେଲେ ଭୁଜି ଅଛେ ଗୁଟେ, ପିନ୍ଧାନି ଗୁଟେ ଅଛେ, ଏଙ୍ଗେଜମେଣ୍ଟ ଗୁଟେ ଯିବାର ଅଛେ। ଆଉ ମୁଇଁ ତ କେନ୍ତା ଦିଶୁଛେଁ ଦେଖୁଛନ୍, ମୁଇଁ ତ ଯେନ୍ ଏନ୍ତା ହେଇକି ବାବୁ ତେଲ୍ ତୁଲା ମାଖି ଦେଇଛେଁ, ଯେହେତୁ ମୋର୍ ବୁଧବାର ଦିନ ମୁଡ୍ ଛଡ଼ାବାର ଅଛେ। ଆଉ ଥଣ୍ଡା ହେଇଯିବା, ମୁଡ୍ ମୁଡା ନି ଛଡ଼େଇକରି ଏନ୍ତା ଅବସ୍ଥାରେ କାଣା କି ଯିମେ? ନାନୀ ଘରେ ଯିବେ କି ବାପା ମା ଯିବେ, କିଏ ଯିବେ କିଏ ଆନେ। ଆଉ କାଣା କାଣା ଆଗକେ କର୍ମୁ ଯେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ତ ଚାଲୁନ୍ ଫିର୍। ଆଜି ରବିବାର ଅଛେ ଆଉ ଆଜି ବାପା ଖାଇ ଆଇବେ, ମା ବରଗଡ଼ରେ ଅଛେ ସେନେ। ବେଲେ ନିକେ ଇଟା ଦେଖୁନ୍, ଇଟା ମାମୁନ୍ର ଲାଗି ବଡ଼୍ ମାଛ୍ ଆନିଥିଲେ, ତାପରେ ଇଟା ସେ ଜର୍ଡା, ଇ ମାଛ୍ ବି ଅନା ହେଇଛେ। ବେଲେ ଇଟା ରନ୍ଧା ବଢ଼ା ଚାଲିଛେ। ଇଆଡ଼େ ଇଟା ଶାଗ୍ ହେଇଗଲାନ, ଦାଏଲ୍ ହେଲାନ, ଆଉ ଦହି ବୁନ୍ଦି। ଆଉ ନିକେ ମାର୍ ଲାଗି କାଣା ଟିକେ କରିଦେଲେ ହେଇଯିବା। ବାକି ତ ସମସ୍ତେ ମାଛ ମାଂସ ଖାଇବେ, ନାନୀ ଘରେ ଯିବେ ସେମାନେ ଭୁଜି ଖାଇ। ତେଲ୍। दीदी, मम्मी, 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 मैं हाथी काली तेल देखो, मैं हाथी काली तेल। पानी है ये, पानी। पानी देखो, बाबा देखो, बाबा जैसे। तो फिश खाएगी क्या? फिश खाएगी? फिश खाएगी क्या? हाँ, खाऊंगी ना। मम्मी, मैं कुल्लू कुल्लू भी नहीं खाऊंगी, कांटा होती है। कांटा होती है बेटा। मम्मी, तुतु खाऊंगी। क्या? तुतुल। तुतुल नहीं खाते बेटा, फिश खाएंगे। मम्मी, मैं तुतुल खाऊंगी। पीच। Mummy, peach. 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 तू अभी शादी में जाएगी। मम्मी। ବାହାଘର ଯିବୁ ଇହାଦେ ବାବୁ ବାପା ସାଙ୍ଗେ। ମମ୍ମି, ମା କାନି ଦେ। ଆଉ ନିକେ ତଲେ ଆଉ ନି ରାନ୍ଧିନ, ତଲେ କେତେ ଲଟକା କରମି ବଏଲି, ଉପରକେ ପଲେଇ ଆସଲି ହେଟା। ତଲେ ଭେଣି ଭଜା ଆଉ ଦହି ବୁନ୍ଦି, ଦାଏଲ୍, ଶାଗ୍ ହେଇଛେ। ଆଉ ଉପରେ ଏଇଟା ଦେଖୁନ୍, ଏଇଟା ଏଇ ଯେନ୍ ଜର୍ଡା ମାଛ୍ କେ ନିକେ ଏଇଟା ମୁଇଁ ପୁରାପୁରି ମସଲା ମସଲି କର୍ନଫ୍ଲୋର୍ ଦେଇକରି ଛାନି ଦଉଛେଁ। ଆଉ ଏନ୍ତା ଛାନଲେ ବି ବହୁତ ବଢ଼ିଆ ଲାଗ୍ସି। ଆଉ ନିକେ କଞ୍ଚା ବେସାର ବନାଲେ ବି ବଢ଼ିଆ ଲାଗ୍ସି। ଆଉ ମୁଇଁ ଯେନ୍ ଗଲା ଭିଡ଼ିଓରେ ଯେନ୍ ଛାଡ଼ିଥିଲି ନିକେ କଞ୍ଚାଟା ରାନ୍ଧୁଛ ବୋଲିକି ଯେନ୍ କହୁଛନ୍, ବେଲେ ହେନ୍ତା କରି ବି ଭଲ୍ ଲାଗ୍ସି ଆଉ କିଛି ଖରାପ୍ ନି ଲାଗେ। ବଡ଼୍ ମାଛ୍ କେ ବି ନିକେ କଞ୍ଚା ବେସର କରାଯାଏସି, ଆଉ ସେଟା ବି ବହୁତ ଟେଷ୍ଟି ଲାଗ୍ସି। ଆଉ ଏଇଟା ଦେଖୁନ୍, ଏଇଟା ମାଂସ ଏଇନା ମୁଇଁ କଷୁଛେଁ, ମାଂସ କଷୁଛେଁ। ତାପରେ ଇଆଡ଼େ ଆଜି ବିରିୟାନୀ ହେବା। ତାପରେ ହେଟା ଜର୍ଡା ମାଛ୍ କେ ହେଟା ନିକେ କର୍ନଫ୍ଲୋର୍ ମସଲା ଦେଇକି ସବୁ ହେଟା ଲମ୍ବା ଲମ୍ବା କରି ଛାନିଦେଲି। ଆଉ ମାଛ୍ କେ ଅଧା ହେଟା ତରକାରୀ କରିଛେଁ। ଆଉ ଏଇଟା ଦେଖୁନ୍, ଏଇଟା ପିଆଜ୍ ଅଏଲ୍ ଯେନ୍ଟା, ଛାନି କରି ଏଇଟା ରଖଲିନ, ଏଇଟା ବିରିୟାନୀ ବନାବାର୍ ଲାଗି। ଆଉ ଇଆଡ଼େ ଏଇଟା ଦେଖୁନ୍, ଚାଉଲ୍, ଭାତ୍ ବି ଏଇଟା ରାନ୍ଧି ସାଇଲିନ। ତାପରେ ଇଆଡ଼େ ମୁଇଁ ଚିକେନ୍ କଷୁଛେଁ, ବେଲେ ଆଜି ଚିକେନ୍, ମଟନ୍, ମାଛ୍ ସବୁ ହେଇଗଲା ଆମର୍। ଆଉ ଏଇଟା ଛୁଆମାନଙ୍କର୍ ଲାଗି ବିରିୟାନୀ ବନେଇଦେମି। ଆଉ ବେଲେ ଇମାନେ ବି ଖାଇବେ କହୁଥିଲେ। ଆଉ ଏଇଟା ଦେଖୁନ୍, ଏଇଟା ନିକେ ବିରିୟାନୀ ହେଟା ବସେଇ ଦେଲିନ। ଆଉ ଚିକେନ୍ କଷିକରି ସବୁ ଦେଇ ଦୁଆ ଦେଇକରି ତାପରେ ହେଟା ଲେୟାର ଲେୟାର କରି ଦିଆଯାଏସି। ଆଉ ଇଆଡ଼େ ଏଇଟା ମାଂସ କଷା ଚାଲିଛେ। ଆଉ ଏଇଟା ଦେଖୁନ୍, ଏଇଟା ବିରିୟାନୀ ହେଇଗଲାନ। ବଢ଼ିଆ ହେଇଛେ ବିରିୟାନୀ ଆଜି। ବହୁତ ଦିନ ପରେ ଆଜି ବିରିୟାନୀ ବନାଲୁ। ଆଉ ଏଟା ଚିକେନ୍ ବିରିୟାନୀ। ଆଉ ମାଂସ ଟିକେ ସିଝିଥିତା ବେଲେ ଇମାନେ ନିକେ ପୁରା ମାଂସ ନି ସିଝିଲେ ଛିଅନ୍ ବି ନି। ସେଥିର୍ଲାଗି ବୋଲିକିରି ଇଟା ଆୟୁଷ୍ର ଲାଗି ଇଟା ବିରିୟାନୀ ବାଢ଼ି ଦେଇଛେଁ। ଆଉ ଇଟା ଆଲୁ ଅଲଗେଇ ଦେଲି, ଆଲୁ ଯେତେ ଦେଇଥିଲି ମାଂସରେ ଅଲଗେଇ ଦେଇଛେଁ, ଆଉ ବେଶୀ ସିଝିଯିବା ବୋଲିକିରି। ଆଉ ଇଟା ମାଂସ ବି କିନେ ଅଗଲେଇ ଦେଇଥିଲି, କାଢ଼ି ଦେଇଥିଲି ଖାଉଥିବେ ବୋଲିକିରି, ଲେଟ୍ ହେଇଗଲାନ ତ। ବେଲେ ଆଉ ଇଟା ତଲୁ ବି ଭାତ ତୁନ୍ ସବୁ ଆନଲିନ। ଆଉ ମତେ ନିକେ ସାଧା ଭାତ ଭଲ୍ ଲାଗେ, ସାଧା ଭାତ ଆଉ ମାଂସ ଖାଏମି। ତ ଇଟା ବାପା ବି ଆସଲେନ। ଆଉ ଇଟା ଦହି ବୁନ୍ଦି, ଡାଏଲ୍, ଶାଗ୍, ଆଉ ଇଟା ଯାହା ରାନ୍ଧା ବଢ଼ା ହେଇଥିଲା। ରାତି ଭର୍ ଦେମି, ନେଇକରି ଯିବ, ରାତି ରୁଟି ଖାଏବ। ହଁ, ହେନ୍ତା କରିଦେ, ଭର୍ ଦେ ନେଇ। ଆଉ ବାପା ନିକେ ହେଟା ମାଂସ ନି ଖାଏ, ରଖିଦେଇଥା ବଏଲେ, ବହୁତ୍ ହେଇଯିବା ବଏଲେ, ରାତି ଖାଏମି ବଏଲେ। ବେଲେ ହେଟା ମୁଇଁ ବାପାର୍ ଲାଗି ହେଟା ଭରିଦେମି ବଏଲେ ନେଇକରି ଯିବେ, ଘରେ ଚକେଲ୍ ବନାମି ଆଉ ଖାଏମି ନ ନିଆସେ ବଏଲେ। ରାତି ଟିକେ ଏନ୍ତା ଯେନ୍ ପାକ୍ କରୁଛେ ନିକେ, ଖାଇବାର୍ ଲାଗି କଧରିସନ୍। ଆଉ ଦିନ୍ ବେଲିଆ ଆଏସନ୍। ହେଟା ମା ଯାଇଛେ 2-3 ଦିନ୍ ହେଲାନ ହେନେ, ବାବୁକେ ଖୁଜା ଲାଗଲା ବୋଲିକିରି, ଫେର୍ କାଲି ପଲେଇ ଆସ୍ବା, ବୁଧବାର୍ ଗୁରୁବାର୍ ଅଛେ। ତାପରେ ଇଟା ମୋର୍ ଖାନା ଦେଖୁନ୍, ଆଜି ପୁରା ମସ୍ତ ଖାନା। ଆଉ ଇଟା ନିକେ କାଲି ରାତିର ଖଟା ଥିଲା ଯେ ନିକେ ଫ୍ରିଜରେ ଖଟା ଆନିଛେଁ, ଦହି ବୁନ୍ଦି ସରିଗଲା। ଆଉ ମାଂସ, ଆର୍ ଇମାନେ ବି ଇଆଡ଼େ ଇଟା ଖାଉଛନ୍, ଆୟୁଷ୍ ବାପା ଖାଇସାଇଲେନ। ଆଉ ନିକେ ଦାଦା, ନାନୀ ଆରୁ ମାମୁନ୍ କରି ହେମାନେ ଭୁଜି ଖାଇ ଯାଇଛନ୍। ଆଉ ଇଟା ଫେର୍ ରାତିର ଖାନା ପିନା। ଆଉ ଆପଣମାନେ ନାଇଁ କେତେ ଲୋକ୍ କମେଣ୍ଟ କରସନ୍ ଯେନ୍, ଆଉ ଖାଲି ଖାନା ପିନା ହିଁ ଦେଖଉଥିସି ବୋଲିକିରି। ଆଉ ଦେଖୁନ୍, ଖାଇ ପିଇକରି ଶୁଇ ଶୁଆ କରି ଆଉ କାଁ ଭିଡ଼ିଓ ହେତେବେଲେ ବନାତି? ଆଉ ଇଟା ଝୁରି ଝୁରା ଏଟା ଅଗଲିଛେ ତାଲି। ତାପରେ ଇଟା ପନିର୍ ତରକାରୀ ରାତି ଫେର୍ ବନାଲୁ, ଆଉ ରୁଟି, ଆଉ କିଛି ନି କରିନ ହେଟା। ଆଉ ଦେଖୁନ୍, ଏଟା ରୁଟି ହେଇଗଲା, ଆଉ ପନିର୍ ତରକାରୀ, ହେଟା ବଟର୍ ପନିର୍ ନାନୀ ବନେଇଛନ୍, ନାନୀ ପନିର୍ ବଢ଼ିଆ ବନାସନ୍। मेरा फेवरेट क्या है? ये। एप्पल है। अबे इधर आ ना, खाएंगे। नहीं, तू एक पक्के आज मैं दूंगी। क्या बिरयानी है? फिर मैं नहीं दूंगी। क्या खा रही हो बेटा? अरे मामा, क्या खा रही हो? क्या खा रही हो? ରାତିର୍ 11 ବାଜଲାନ, ଇହାଦେ ଭୁକ୍ ଲାଗି, ଭୁକ୍ ଲାଗି ବେଲା ଯେ ହେଟା ଡାଲିମ୍ ଆଉ ଗୁଟେ କଦଲୀ ଆଉ ଗୁଟେ ସେଓ କେଟା କାଟିକରି ହେଟା ଦେଇଛେ, ଆଉ ଇହାଦେ ଖାଏବା ଇହାଦେ ଆମର୍ ମହାରାଣୀ। ଆଉ ଏନ୍ତା ପୁରା ରାତି ଯାକ ଶୋଇବାର୍ ତକ୍ ତାର୍ ଖାନା ଚାଲିଥିସିନ। ତ ଚାଲୁନ୍, ଭିଡ଼ିଓକେ ଇନେ ରଖୁଛେ, କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ କରବେ, ଆଉ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବା ତାହେଲେ ସବସ୍କ୍ରାଇବ୍ ଟେ କରିଦେବେ।